ଚାଷୀ ଭାଇମାନକୁ ମୋର୍ ନମସ୍କାର। ଆଜ୍ଞାମାନେ, ଯଦି ଆପଣ ମିର୍ଚା ଚାଷ୍ କରୁଛନ୍ ଆଉ ଆପଣକର୍ ମିର୍ଚା ଚାଷ୍ ଫିଲ୍ଡରେ ଯଦି ଇ କିସ୍ମେ କିଛି ରୋଗ୍ ପୋକ୍ ଲାଗୁଛନ୍, ଯେନ୍ଟା କି ହଲଦିଆ ହେଇଯାଉଛେ ପତ୍ରଟା, ପତ୍ର ଝଡ଼ି ଯାଉଛେ, ପତର୍ ଚିରମିଟେଇ ଯାଉଛେ, ଠୁଟା ହେଇଯାଉଛେ ଗଛଟା ଆଉ ନାଇଁ ପିକାବାର୍ ପତର୍, ଯଦି ଇ କିସ୍ମେ ରୋଗ୍ ପୋକ୍ ଲାଗୁଛନ୍ ବେଲେ ଆପଣକର୍ ଲାଗି ଇ ଭିଡିଓଟା ନିହାତି ଆବଶ୍ୟକ ହେ। କାଁ କରି ବେଲେ ଦେଖୁନ୍, ଆମେ ଇ ଭିଡିଓରେ ଗୁଟେ ଉଷୋ ବାବଦରେ କହିଛୁଁ, ଯେନ୍ଟା କି ଖାଲି ମିର୍ଚାର୍ ଲାଗି ତିଆର୍ ହେଇଛେ ଆଉ ମିର୍ଚାକେ କେਦନି କେଦେ କାମ୍ ଦେସି ସେଟା। ଯଦି ସେ ଉଷୋଟା ଯଦି ଆପଣ ଆପଣକର୍ ମିର୍ଚା ଫିଲ୍ଡରେ 7 ଦିନେ ଦୁଇ ବୋଲ୍ ହିସାବେ ମାରି ଦଉଛନ୍ ବେଲେ ଆପଣ ପୁରା ରିଜଲ୍ଟଟା ଜାନି ପକାବେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଆମର୍ ଚ୍ୟାନେଲରେ ନୂଆ ଅଛନ୍ ତ ଲାଇକ୍ ଅର୍ ସବସ୍କ୍ରାଇବ୍ ଟେ କରି ନେଇଥିବେ, ଯେନ୍ଥିର୍ ଲାଗି ଆପଣଙ୍କୁ ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓମାନେ ପ୍ରତିଦିନ ମିଲୁଥିବା। ଆଜ୍ଞାମାନେ, ଆପଣଙ୍କୁ ଆମେ ଇ ଭିଡିଓରେ ଯେନ୍ ଉଷୋଟା କହେମୁ, ଆପଣଙ୍କୁ କେନ୍ସି ଦୁକାନ ବାଲେ, କେନ୍ସି ଡିଷ୍ଟ୍ରିବ୍ୟୁଟର ଇ ଉଷୋକେ ଦେବାର୍ କେ ଚେଷ୍ଟା ନାଇଁ କରନ୍। କାଁ କରି ବେଲେ ଦେଖୁନ୍, ଇ ଉଷୋରେ ତାହାକୁ ବେଶୀ କିଛି ଲାଭ୍ ନାଇଁ ମିଲେ, ତ ସେଥିର୍ ଲାଗି ସେ ଇ ଉଷୋକେ ବିକବାର୍ କେ ଚେଷ୍ଟା ନାଇଁ କରନ୍ ଆଉ ଅଲଗାଟା ଦେଇନେସନ୍। କିନ୍ତୁ ଆପଣ ଯଦି ଉଷୋର ନାଁ ଜାନିଥିବେ ଆଉ ଉଷୋ ଦୁକାନକେ ଯାଇକରି ଉଷୋର ନାଁ ଧରିକରି ମାଗବେ ବେଲେ ସେ ମନା ନାଇଁ କରନ୍। କାଁ କରି ସେ ଜାନିଛନ୍ ଇ ଭେରାଇଟିର ରିଜଲ୍ଟ ବଢ଼ିଆ ଆସୁଛେ। ଦେଖୁନ୍, ମିର୍ଚାର ଯେତ୍କି ମେନ୍ ମେନ୍ ରୋଗ ଗୁଡ଼ାକ, ଯେନ୍ଟା କି ପତ୍ର ଚିରମିରାବାରଟା ହେଲା, ପତ୍ର ହଲଦିଆ ହେବାରଟା ହେଲା, ଗଛ୍ ଠୁଟା ହେବାରଟା ହେଲା, ଇ ସବୁ ପ୍ରକାରର ରୋଗଟା ଇ ଗୁଟେ ମେଡିସିନରେ କାମ୍ ଦେବା, ଯେନ୍ଟା କି ଆପଣ ଲିଟର ପ୍ରତି 1 ml ହିସାବେ ୟୁଜ୍ କରିପାରବେ ଆଉ 7 ଦିନେ ଦୁଇଥର ଦେଇପାରବେ। ଯଦି ଇଟା ସ୍ପ୍ରେ କରି ନଉଛନ୍ ବେଲେ ଆପଣ ପୁରା ରିଜଲ୍ଟଟା ଜାନିପାରବେ କି କେନ୍ତା କିସ୍ମେ ଇ ମେଡିସିନଟା କାମ୍ ଦଉଛେ। ଆଉ ଇ ମେଡିସିନର ନାଁ ହେଲା ଗୋଦରେଜ ଏଗ୍ରୋଭେଟ୍ କମ୍ପାନୀର ଗ୍ରାସିଆ, ଯେନ୍ଥିର୍ କମ୍ପୋଜିସନ୍ ହଉଛେ ଫ୍ଲୁକ୍ସାମେଟାମାଇଡ୍ 10% ECରେ ଅଛେ। ଯଦି ଆପଣ ଇଟାକେ ମିର୍ଚା ଫିଲ୍ଡରେ ୟୁଜ୍ କରୁଛନ୍ ବେଲେ ଆପଣ ପୁରା ସକ୍ସେସ୍ ହିସାବେ ରିଜଲ୍ଟଟା ପାଇପାରବେ। ଆଜ୍ଞାମାନେ, ଆପଣଙ୍କୁ ଯଦି ଆମର ଇ ଭିଡିଓଟା ଭଲ୍ ଲାଗଲା ତ ଆମର କମେଣ୍ଟ ସେକ୍ସନରେ ବତେଇ ପାରବେ, ଆଉ ଆମର ଚ୍ୟାନେଲକେ ଲାଇକ୍ ଅର୍ ସବସ୍କ୍ରାଇବ୍ ଟେ କରିନେବେ, ଯେନ୍ଥିର୍ ଲାଗି କି ଆପଣଙ୍କୁ ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓମାନେ ପ୍ରତିଦିନ ମିଲୁଥିବା।